ଜୁହାର, ମୋର୍ କୋରାପୁଟିଆ ଭାଇ ବହିନୀ ମନ୍, ଯେତ୍କି ବି ଲୋକ୍ ମୋର୍ ଏ ଭିଡିଓକେ ଦେଖିଲାସନେ, ସବୁକେ ମୋର୍ ଜୁହାର। ଏଟା ହେଲାନେ ମୋର୍ ଫାର୍ଷ୍ଟ ଭିଡିଓ। ତୁମର୍ ସପୋର୍ଟ, ହେଲ୍ପ ଦରକାର ସାଙ୍ଗମନ୍। ନାଇଁ କି ଭାଇ ମାନେ, ଆମର୍ ଦେଶିଆ ଭାଷାରେ ବହୁତ କମ୍ ଏଟା ଭିଡିଓ, ଭ୍ଲଗ୍ ଭିଡିଓ ତିନ୍ ଚାରିଟା ଚ୍ୟାନେଲ୍ ଆଣୁଛି ଭାଇ ମନ୍ ଦେଶିଆ ଭାଷାରେ, ସେଟା ବି ନବରଙ୍ଗପୁର ଡିଷ୍ଟ୍ରିକ୍ଟର ଭାଇ ମାନେ ଏକା ବନାଇଲାଇନେ। ଆମର୍ ମାଲକାନଗିରି ଭିତରେ ତ ମୁଇଁ ଜାଣି ନାଇଁ ଭାଇ ମନ୍, ମୁଇଁ ହେଲା ଆକ୍ଚୁଆଲି ମାଲକାନଗିରି ନେ। ମୁଇଁ ବି ଏଟା ଆଜି ଭାବିଲି କି ମୁଇଁ ବି ଚ୍ୟାନେଲ୍ ଗୋଟେ ଖୋଲିକିରି ୟୁଟ୍ୟୁବ୍ ଭିଡିଓ ବନାଇବା ପାଇଁ, ଆର୍ ଏଟା ହେଲାନି ମୋର୍ ଫାର୍ଷ୍ଟ। ତ ସାଙ୍ଗମନ୍, ଏଟା ଭଲ୍ ଭଲ୍ ଆଗକେ ତମକେ ଆଗକେ ଆର୍ ଭଲ୍ ଭଲ୍ ଭ୍ଲଗ୍ ଭିଡିଓ ବା ଭିଡିଓ ଯାକ ସବୁ ବନାଇକିରି ଅପଲୋଡ୍ କରିବି, ଦେଖି ପାରୁଛା। ତ ମୋର୍ ଚ୍ୟାନେଲ୍କେ ଏବେ ସବସ୍କ୍ରାଇବ୍ କରିକି ରଖ, ଆଗରେ ଆହୁରି ବହୁତ ବହୁତ ଭଲ୍ ଭଲ୍ ଭ୍ଲଗ୍ ଭିଡିଓ ଯାକ ନେଇକିରି ଆଇବି ଭାଇ ମନ୍ ତମର୍ ଲାଗି। ଏ ଭାଇ ମନ୍, ଗୋଟେ ବାର ଅଲଗା ଭ୍ଲଗର୍ ମନକେ ଯେନ୍ତି ସପୋର୍ଟ, ହେଲ୍ପ ଆର୍ ଭଲ ପାଇବା ଦେଇକିରି ଆଗକେ ବଢ଼ାଇଲା ଅଛସ୍, ମକେ ବି ସେନ୍ତି ତମର୍ ଟିକେ ଭଲ ପାଇବା, ସପୋର୍ଟ ଦରକାର। ଆରି ତମର୍ କିଛି ମକେ ଦରକାର ନାଇଁ ଭାଇ ମନ୍, ତମର୍ ଭଲ ପାଇବା ଆରି ସପୋର୍ଟ ୟାର୍ କି ଦରକାର ଭାଇ ମନ୍। ଭାଇ ମନ୍, ଆଗକେ ମୁଇଁ କହିଲିନି ତମକେ ବହୁତ ଭଲ୍ ଭଲ୍ ଭ୍ଲଗ୍ ଭିଡିଓ ମନ୍ ଆଣବି ଆଗକୁ। ଆରେ ତମକେ ବହୁତ କିଛି ଶିଖବାକ୍ ମିଶା ମିଲସି ଭାଇ ମନ୍। ଭାଇ ମନ୍, ଆରେ ବେଶୀ କିଛି ନ କହି ମୋର୍ ଚ୍ୟାନେଲ୍କେ ଏବେ ସବସ୍କ୍ରାଇବ୍ କରି ରଖ, ଆଗକେ ମୁଇଁ ତମ ପାଇଁ ବହୁତ ଭଲ୍ ଭଲ୍ ଭିଡିଓ ମନ୍ ବନାଇବି। ତ ରହିଲି ଭାଇ ମନ୍, ଜୟ ଜଗନ୍ନାଥ।